ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଶମ୍ଭୁ। Welcome back to my channel. ଆପଣମାନେ ସବ୍ କେନ୍ତା ଅଛନ୍? ଆଶା କରୁଛେଁ ବହୁତ ବଢ଼ିଆ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ତ ଫ୍ରେଣ୍ଡ, ଇହାଦେ ହଉଛେ ସକାଲର ଟାଇମ୍, ମୁଇଁ ଗୁନ୍ଦଲି ହେଇଯାଉଛେ। ଆଜି ଟିକେ ବାସ୍ ଭଲ୍ ଲାଗୁଛେ, ତଣ୍ଟି ବି ଟିକେ ଭଲ୍ ହେଲାନ। ଆଉ ଦେଖୁନ୍, ଇନେ ମୁଇଁ ବନେଇଛେଁ, ଗଲାରେ ପଡ଼ିଗଲାନ ସେ ଚାମଚ। ଇନେ ବନେଇଛେଁ ମୁଇଁ ପାସ୍ତା, ଦେଖୁନ୍, ତାର୍ ସାଙ୍ଗେ ଫାଲେ ପିଆଜ ବି ନେଇଛେଁ। ଆଉ ଇନେ ମୁଇଁ ପାସ୍ତା ବନେଇଛେଁ। ତ ଚାଲୁନ୍ ଫଟାଫଟ ନାସ୍ତା କରିଦେମା। ଭୋକ୍ ବହୁତ ଜୋର୍ ଲାଗଲାନ, ଗଧା ପଧା ସାରିକରି ସବୁ କାମ୍ ବି ମୁଇଁ ଘରର ସାରି ଦେଇଛେଁ। ସମସ୍ତେ ନାସ୍ତା ବି କରି ସାରଲେନ, ବାସ୍ ମୁଇଁ ନାସ୍ତା ନି କରବାର୍। ତ ଚାଲୁନ୍ ପହେଲା ନାସ୍ତା କରିଦେମା, ତାପରେ ଫେର୍ ଆଗକେ ଭିଡ଼ିଓ କଣ୍ଟିନ୍ୟୁ କର୍ମା। ତ ଆସୁନ୍ ଫ୍ରେଣ୍ଡ, ସମସ୍ତେ ମିଶିକରି ଖାଏମା। ଇନେ ଦେଖୁନ୍, ପୂଜା ବି ମୁଇଁ କରି ସାରଲିନ, ଦୀପ ବି ଜଲୁଛେ ତାଲି। ତ ଚାଲୁନ୍ ଖାଏମା, ଭୋକ୍ ଲାଗଲାନ। ତ ଫ୍ରେଣ୍ଡ, ଖାନା ପିନା କରି ସାରଲି, ତାପରେ ଟିକେ ମୋବାଇଲ ଦେଖଲି। ମୋବାଇଲ ଦେଖଲି ବୋଇଲେ ଇନଷ୍ଟାଗ୍ରାମ, ଫେସବୁକ୍, ୟୁଟ୍ୟୁବ୍, ମୁଇଁ ଭିଡ଼ିଓ ଟିକେ ଦେଖସି। ତାପରେ ଫେର୍ ଟାଇମ୍ ନି ମିଲେ, ତ ସକାଲୁ କିନି ଖାଇ ଖୁଆ ସାରଲା ପରେ ମୁଇଁ ଟିକେ ଭିଡ଼ିଓ ଦେଖସି କହୁନ୍। ଆଉ ତାପରେ ମୋର୍ ଭ୍ୟୁଜ୍ କେତେ ଆସଲା, କମେଣ୍ଟ କିଏ କିଏ କରିଛନ୍, ରିପ୍ଲାଏ ବି ଦେବାର୍କେ ପଡ଼୍ସି, କମେଣ୍ଟର ରିପ୍ଲାଏ ଦେବାର୍କେ ପଡ଼୍ସି। ତାପରେ ରିଲ୍ସ ଟିକେ ବି ଦେଖସି। ଆଉ ସବୁବେଲେ ତ ମୋବାଇଲରେ କାମ୍, ଘରର୍ କାମ୍ ତ ଦେଖି ନି ହୁଏ। ତ ସକାଲୁ ଫେର୍ ଦେଖୁନ୍, ଉଠୁନ୍ ସାର୍ ଫେର୍ ମୋବାଇଲ ଦେଖି ନି ହୁଏ। ଉଠୁନ୍ ସାର୍ ପହେଲା ଉଠବ, ତାପରେ ଘରର୍ ବାସି କାମ୍ କବାର୍ କରବ, ଫେର୍ ନାସ୍ତା ବନାବ, ଛୁଆକେ ସ୍କୁଲ ପଠାବ, ହଜବେଣ୍ଡକେ ଡ୍ୟୁଟି ପଠାବ, ତାର୍ ପରେ ଫେର୍ ଯାଇକରି ଗଧା ପଧା, ଫେର୍ କପଡ଼ା ଲତା, ଗାଧି ଗଲେ ହେଲେ ଏନ୍ତା ଥୁଡ଼େ ନା ହେସି କେଁ, କପଡ଼ା ଲତା ବାଲ୍ଟିନେ କାଚବ, ତାର୍ ପରେ ଫେର୍ ସୁଖା ସୁଖି, ପୂଜା ପାଠ୍, ତାପରେ ଫେର୍ ନିଜେ ନାସ୍ତା ଖାଏବ। ନାସ୍ତା ଖାଇ ସାରଲା ପରେ ଯାଇକରି କିନି ମୋର୍ କାମଟା ସରସି କହୁନ୍, ସକାଲର୍ ବାସି କାମଟା। ତ ସକାଲର୍ ବାସି କାମ୍ ସରଲେ ଫେର୍ ବ୍ରେକ୍ ନେଲା ଟାଇପ୍ର ଟିକେ ବ୍ରେକ୍ ନେସି, ଟିକେ ବଏସି, ଅଧା ଘଣ୍ଟା ଘଣ୍ଟେ ପୁରା ବଏସି କହୁନ୍। ଯେନ୍ ଦିନ ଯଦି 9 ବଜେ କାମ୍ ସରବା ତ 10 ବଜେ ତକ୍ ବଏସି, ଆଉ 10 ବଜେ କାମ୍ ସରବା ତ 11 ବଜେ ତକ୍ ବଏସି। ମାନେ ଘଣ୍ଟେ ପୁରା ବଏସି। ସେ ବସଲା ଭିତରେ କିନି ଭ୍ଲଗ୍ ମାନେ ଟିକେ ହେଲା, ତାପରେ ଇନଷ୍ଟାଗ୍ରାମରେ ରିଲ୍ସ, ଫେସବୁକ୍ରେ ରିଲ୍ସ, ତାପରେ କିଏ ଯଦି କମେଣ୍ଟ କରିଥିବେ ତ ରିପ୍ଲାଏ ଦେସି। ମାନେ ଇ ଲୋକର୍ ଭିଡ଼ିଓ ତ ଭ୍ଲଗ୍ ଦେଖୁଛନ୍, କମେଣ୍ଟ କରୁଛନ୍, ତ ତାଙ୍କର୍ ଭ୍ଲଗ୍ ମାନେ ବି ଦେଖବାର୍କେ ପଡ଼୍ସି, ଦେଖସି ମୁଇଁ ଟିକେ, ୱାଚ୍ ଟାଇମ୍ ଟିକେ ଦେସି, ରିଲ୍ସ ବଗେରା ଦେଖସି, ଲାଇକ୍ କରସି, କମେଣ୍ଟ କରସି, ଏନ୍ତା ଟିକେ ଦେଖସି। ତାପରେ ଦେଖୁନ୍, ଖାଇ ସାରଲା ପରେ ଯଦି ଦେଖବ ବୋଇଲେ ଭିଡ଼ିଓ ଟିକେ ଦେଖି ପାରବ, ନାହେଲେ ତ ଭିଡ଼ିଓ ଦେଖି ନି ହୁଏ। ଇହାଦେ ଦେଖୁନ୍, ଇଟା ରାନ୍ଧି ବସଲିନ, ମାନେ ରିଲ୍ସ ବଗେରା, ଭିଡ଼ିଓ ଭ୍ଲଗ୍ ଟିକେ ଦେଖି ଦୁଖା ସାରଲି, ମାନେ ମୋବାଇଲକେ ଟିକେ ଘଣ୍ଟେ ଟାଇମ୍ ଦେଲି କହୁନ୍, ନିଜର ମାଇଣ୍ଡ ବି ଟିକେ ଫ୍ରେଶ୍ କଲି। ତାପରେ ଇଟା ପଲେଇ ଆସଲିନ କିଚେନ୍କେ। ଆଉ କିଚେନ୍କେ ଆସଲେ କିନି ଦେଖୁନ୍, ରାନ୍ଧଲା ବେଲକେ ମୁଇଁ ଯେହେତୁ ଗୁଟେ ଭ୍ଲଗର୍ ଆଏ, ଭ୍ଲଗ୍ ଦେମି, ତ ରାନ୍ଧଲା ବେଲକେ ଦେଖୁନ୍, ମୁଇଁ ଇଟା ରାନ୍ଧତେଲ୍ ଯିମି ଆଉ ମୋବାଇଲଟାକେ ଷ୍ଟାଣ୍ଡରେ ଲଗେଇଦେମି, ତ ଆଉ ଆଗକେ ଆଉ ମୋବାଇଲ ଦେଖି ପାରମି କେଁ? ଦେଖି ନି ହୁଏ। ତାପରେ ନିଜର ଭିଡ଼ିଓ କ୍ୟାପଚର୍ କରବାର୍କେ ପଡ଼୍ସି, ନିଜର ଭ୍ଲଗ୍ ବନାବାର୍କେ ପଡ଼୍ସି, ତ ହେଥିର୍ ଲାଗି ଦେଖି ନି ହୁଏ। ତ ଖାଇ ସାରଲା ପରେ ଅଧା ଘଣ୍ଟା ଘଣ୍ଟେ ଟିକେ ଦେଖସି, ନିଜକେ ବି ଫ୍ରେଶ୍ ଲାଗ୍ସି। ତ ଫ୍ରେଣ୍ଡ, ଇଟା ଦେଖୁନ୍, ମୁଇଁ ରନ୍ଧା ଘରକେ ପଲେଇ ଆସଲିନ ରାନ୍ଧବାର୍ ଲାଗି। ତ ଇହାଦେ ମୁଇଁ ରାନ୍ଧମି, ଭିଡ଼ିଓ ବି କ୍ୟାପଚର୍ ହେବା, ମୋର୍ ଭ୍ଲଗ୍ ହେବା, ରନ୍ଧା ବଢ଼ା ବି ହେବା। ତ ଆଜି ମୁଇଁ ବନାମି ସୋୟାବିନ୍ ଆଲୁର ତରକାରୀ ଆଉ ଭାଜି ଶାଗ୍, ବଡ଼ି ବାଇଗନ୍, ଯେନ୍ଟା କି କାଣା କହେସନ୍ କି ବଡ଼ି ବାଇଗନ୍ ଶାଗ୍ କହେସନ୍ କି ଶାଗ୍ ବଡ଼ି ବାଇଗନ୍ ଯେନ୍ଟା ବି କହୁନ୍, ସେଟା ବନାମି। ଭାଜି ଶାଗ୍କେ ଆଜି କିନି ବଡ଼ି ଆର୍ ବାଇଗନ୍ ଦେଇକରି ବନାମି କହୁନ୍। ଆଉ ସୋୟାବିନ୍କେ ତରକାରୀ କରମି, ଦାଏଲ୍ ନି ବନେ, ହଜବେଣ୍ଡ ମନା କରିଛନ୍, ଦାଏଲ୍ ନା ବନାବ, ତରକାରୀ ଟିକେ ଝୋଲ୍ ଝୋଲ୍ ଟାଇପ୍ର ବନାବ, ମିଡ଼ିୟମ୍ ଝୋଲ୍ କହ ତ ଭଲ୍ ଲାଗ୍ବା, ସାନି ସାନି ଖାଇ ହେବା। ଦହି ଦୁହା ବି ଅଛେ, ଦେଇଦେବ ନ, ଖାଇଦେମା। ଦାଏଲ୍ ନା ବନାବ, ଦାଏଲ୍ ଖାଇବାର୍କେ ବିରକ୍ତ ଲାଗୁଛେ କହିଲେ, ତ ମୁଇଁ ଦାଏଲ୍ ଆଜି ନି ବନେ। ତ ଆଜି କିନି ସୋୟାବିନ୍ର ଫୁଲ୍ ରେସିପି ଦେମି, ଆପଣମାନେ ଭିଡ଼ିଓକେ ଫୋକସ୍ ଦେବେ, ମାନେ ଭିଡ଼ିଓକେ ଦେଖିବେ, ମୋର୍ କଢ଼େଇକେ ଦେଖିବେ କହୁନ୍। ଆଉ ଇଟା ପୁରା କାଣା କି ରେସିପି ଯଦି ବଲମି କିନି ନି ହୁଏ, କାଏଁଥିର୍ ଲାଗି ମୁଇଁ ବି ଇନେ ଭିଡ଼ିଓର ମାନେ ରେସିପିର ସାଙ୍ଗେ ମୁଇଁ ବି କ୍ୟାପଚର୍ ହଉଛେଁ, ତ ଆପଣମାନେ ଭାବବେ ଭ୍ଲଗ୍ ଆଏ, ଡେଲି ଭ୍ଲଗ୍, ତ ସେଥିର୍ ଲାଗି ଭ୍ଲଗ୍ ଟାଇପ୍ର ଇ ଭିଡ଼ିଓଟା ଦଉଛେଁ। ବାକି କିନି ସୋୟାବିନ୍ର ରେସିପିଟା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଫୁଲ୍ ପୁରା, ଯେତ୍କି ବେଲ୍ ରାନ୍ଧମି ପୁରା ଫୁଲ୍ ରେସିପି ସେୟାର କରୁଛେଁ। ଆପଣମାନେ କଢ଼େଇକେ ଧ୍ୟାନ ଦେବେ ଆଉ ରେସିପିଟା ଶିଖିବେ। ଆଗରୁ ବି ବହୁତ ଥର ଦେଇଛେଁ ମୁଇଁ ସୋୟାବିନ୍ର ରେସିପି, ଫେର୍ ବି ଯେହେତୁ ଆଜି ସୋୟାବିନ୍ ରାନ୍ଧୁଛେଁ, ସେଟା ଫୁଲ୍ ଭିଡ଼ିଓଟା ଦେଇ ଦଉଛେଁ। ଆଉ ଭ୍ଲଗ୍ ବୋଇଲେ ଆଉ କାଣା, ଇଟା ହିଁ ତ ଆମର୍ ଡେଲି ଭ୍ଲଗ୍ ଆଏ, ଯାହା ବି କାମ୍ କରମୁ ସେଟା ଆପଣମାନଙ୍କର ସାଙ୍ଗେ ସେୟାର କରମୁ। ତ ପହେଲା କିନି ମିଡ଼ିୟମ୍ ମାନେ ଛୋଟ୍ ଛୋଟ୍ ସାଇଜ୍ର ଥିଲା, ଆପଣମାନଙ୍କର ପାଖେ ଯଦି ବଡ଼୍ ସାଇଜ୍ ଥିବା ତ ବଡ଼୍ ସାଇଜ୍ର ଗୁଟେ ଆଲୁ ନେଇଗଲେ ବି ହେବା। ମୋର୍ ପାଖେ ଛୋଟ୍ ଛୋଟ୍ଟା ଥିଲା ତ ତିନ୍ ଚାର୍ଟା ମୁଇଁ ଇନେ ନେଇଯାଇଛେଁ। ତାକେ ଚୋପା ଛଡ଼େଇକିନା ମିଡ଼ିୟମ୍ ସାଇଜ୍ରେ କାଟିଦେଲି। ତାପରେ ତେଲ୍ ଦେଇଦେଲି, ଆଲୁକେ ଟିକେ ଅଧା ଭଜା ହେବାର୍ ତକ୍ ଭାଜିଦେଲି, ମାନେ ପୁରା ସିଝି ଯିବା ଆଲୁ ଆର୍ ତାପରେ ସୋୟାବିନ୍ ଦେବେ ତ ଆଲୁଟା ବିଲି ଯାଏସି କିନି, ବେଲେ ଆଲୁଟା ଅଧା ସିଝା ହେବା। ତାରପରେ ମୁଇଁ ଇନେ ସୋୟାବିନ୍କେ ଦେଇଛେଁ। ଆର୍ ସୋୟାବିନ୍କେ କିନି ମୁଇଁ କାଟି କରି ନେଇଛେଁ, ଛୋଟ୍ ଛୋଟ୍ଟା ହେଲେ ବି କିନି କାଟି କରି ମୁଇଁ ନେସି। ଆର୍ ସୋୟାବିନ୍କେ କିନି କାଟି କରି ଯଦି ନେବେ, ଗୁଟେ ଯେନ୍ ହେଇଥିବା, ଗୁଟେକେ ବୁତରେଇ ଦେବେ ଆର୍ ଦୁଇ ଫାଲ୍ କରବେ କହୁନ୍। କାଟି କରି ଯଦି ସୋୟାବିନ୍କେ ନେବେ ଆଉ ରାନ୍ଧବେ ତ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ବି ଘରେ ନିଶ୍ଚୟ ଦିନେ ଟ୍ରାଏ କରବେ, ଦେଖବେ କେତେ ବଢ଼ିଆ ଲାଗ୍ସି। ସୋୟାବିନ୍କେ କାଟି କରି ନେବେ, ଗୁଟା ଗୁଟା ନେଲେ କିନି ଟିକେ ଅଲଗା ଲାଗ୍ସି, କାଟି କରି ନେବେ ବେଲେ ପୁରା ଅଲଗା ଲାଗ୍ସି। ତ ଇଟା ମିଡ଼ିୟମ୍ ସାଇଜ୍ର ସୋୟାବିନ୍ ଆଏ, ଗୁଟେ ବଡ଼୍ ସାଇଜ୍ର ମିଲ୍ସି, ଗୁଟେ ମିଡ଼ିୟମ୍ ସାଇଜ୍ର ମିଲ୍ସି ଆର୍ ଗୁଟେ ଛୋଟ୍ ଛୋଟ୍ଟା ପୁରା ମିଲ୍ସି, ପୁରା ଚନା ଭଲିଆଟା ରଞ୍ଚେ ରଞ୍ଚେଟା। ତ ଇଟା ମିଡ଼ିୟମ୍ ସାଇଜ୍ର ମୁଇଁ ନେଇଯାଇଥିଲି, ଫେର୍ ବି ତାହାକେ କାଟି କରି ଇଟା ଦଉଛେଁ। ତ ଆଲୁ ଅଧା ଭଜା ହେଲା, ସୋୟାବିନ୍କେ ଦେଇଦେଲି, ତାର୍ ଉପରେ ଫେର୍ ଟିକେ ତେଲ୍ ଦେଇଦେଲି, ଯେହେତୁ ସୋୟାବିନ୍ ଦେଇଥିଲି। ତାପରେ ଇଟାକେ ଦେଖୁନ୍, ହେଇଗଲାନ, ଇଟାକେ ଅଲଗେଇ ଦେମି। ତାପରେ ଫେର୍ ମସଲା ମସଲି କଷିକରି ରାନ୍ଧମି, ତାପରେ ଫେର୍ ଶାଗ୍ ରାନ୍ଧମି, ଶାଗ୍ ବଡ଼ି ବାଇଗନ୍ ଦେଇକିନା କହୁନ୍। ତ ଭିଡ଼ିଓଟା ମୁଇଁ ଆପଣମାନଙ୍କର ସାଙ୍ଗେ ଶାଗ୍ର ଫୁଲ୍ ରେସିପି ଆଉ ସୋୟାବିନ୍ର ଫୁଲ୍ ରେସିପି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଆପଣମାନେ ରେସିପି ଦେଖବେ। ଆଉ ଗୁଟେ କଥା, ମୁଇଁ ଆଜି ବହୁତ ବଢ଼ିଆ ଜିନିଷଟେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଯେନ୍ ଜିନିଷଟା ମୁଇଁ ଶୁନଲି କିନି, ସେ ଜିନିଷଟା ସେୟାର କରମି। ଯେନ୍ ମାନଙ୍କର ସଫ୍ଟ ହାର୍ଟ ହେଇଥିବା କିନି, ସେମାନଙ୍କୁ ନିଶ୍ଚୟ କିନି ମାନେ ଦୁଃଖ ଲାଗ୍ବା ମୋର୍ ଷ୍ଟୋରିଟା ଶୁନିକରି। ମୋର୍ ଷ୍ଟୋରି ନାଇଁ, ଅଲଗା ଜଣେଙ୍କର ଷ୍ଟୋରି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍କେ ଯାଉଛେଁ, ଯେନ୍ଟା ମୁଇଁ ଶୁନଲି, ମାନେ ମୁଇଁ ସେ ଷ୍ଟୋରିଟା ଶୁନଲି ଯେ କିନି ମତେ ବହୁତ ଖରାପ ଲାଗଲା। ମୁଇଁ ପୁରା ସେ ଜିନିଷଟାକେ କିନି ମୁଇଁ ଖାଲି କଥା ହେଇ ସାରିଲା ପରେ, ମାନେ କଥା ହେଇ ସାରିଲା ପରୁ କିନି ମୁଇଁ ଖାଲି ଭାବୁଛେନ କି ଭାବୁଛେନ, ଏନ୍ତା ବି ହେସି ଲାଇଫ୍ରେ। ଦୁର୍ଘଟଣାଟା କେତେବେଲେ କାର୍ ପାଖ୍କେ ପଲେଇ ଆଏସି ନାଇଁ କିନି କାହାକେ ଜଣାନି। ମାନେ କେଡ଼େ ସୁନ୍ଦର ଫ୍ୟାମିଲିଟେ ହେଇକରି ଥିବା, ଫୁଲଫିଲ୍ ହେଇକରି ମା, ବାପା, ଭାଇ, ବନ୍ଧୁ ସମସ୍ତେ ଥିବେ, ବାକି ଏନ୍ତା ଗୁଟେ ଜିନିଷଟେ ଘଟି ଯାଏସି, ଏନ୍ତା ଗୁଟେ ଦୁର୍ଘଟଣାଟେ ପଲେଇ ଆଏସି, ସମସ୍ତେ ପୁରା ବିଛିଡ଼ି ଯାଏସନ୍ ଆର୍ ଲାଇଫ୍ଟା ପୁରା ଏକଲା ଲାଗି ଯାଏସି, ପୁରା ଅନ୍ଧାର ଲାଗି ଯାଏସି, ଯେନ୍ତା କି ଆଖେ ପାଖେ କେହି ବି ନାଇଁନ, ବନ୍ଧୁ, ସଖା, କୁଟୁମ୍ବ କି ନିଜକେ ସପୋର୍ଟ କରବାର୍ ଲାଗି କେହି ବି ନାଇଁନ, ନିଜର୍ ଜୀବନଟା ପୁରା ବେକାର ଏ ଭଲିଆ ଲାଗ୍ସି। ମାନେ ଏନ୍ତା ଗୁଟେ ଟାଇମ୍ ହେସି ଯେ କିନି ହେନ୍ତା ଲାଗି ଯାଏସି। ଆର୍ ଗୁଟେ ଟାଇମ୍ରେ ଦେଖୁନ୍ ସମସ୍ତେ ପାଖେ ଥିସନ୍, ଆର୍ ଗୁଟେ ଏନ୍ତା ଟାଇମ୍ ଆଏସି ଯେ ସମସ୍ତେ ଦୁରିଆ ହେଇଯାଏସନ୍। ତ ହେନ୍ତା ଜିନିଷଟେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ସେତାନୁ ଆଗ୍ଲୁ ଆଉ ଗୁଟେ କଥା କହିଦଉଛେଁ, କେଭେ ବି କିନି ଧନ୍ ସମ୍ପଦର ଗର୍ବ ଆଉ ସୌନ୍ଦର୍ଯ୍ୟତାର ଗର୍ବ କିନି କେଭେ ବି କେହି ନି କରବ। ଧନ୍ ସମ୍ପଦ କିନି ଇହାଦେ ଦେଖୁଥିବେ ପୁରା ଫୁଲଫିଲ୍ ହେଇକରି ଥିବା, ଚୁଟକିକେ କିନି ପଲେଇ ଯିବା। ସୌନ୍ଦର୍ଯ୍ୟଟା ବି କିନି ଇହାଦେ ଆମେ ସୁନ୍ଦର ଦିଶୁଛୁଁ, ଭଲ୍ ଦିଶୁଛୁଁ ବୋଲି ଭାବୁଥିମା, କେତେବେଲେ ସେ କେନ୍ ରୂପ୍ ନେଇକରି ପଲେଇ ଯିବା ଯେ କିନି ଆମେ ଜାନି ବି ନି ପାରୁଁ। ତ ସେଥିର୍ ଲାଗି ଫ୍ରେଣ୍ଡ, ରିକ୍ୱେଷ୍ଟ କରୁଛେଁ ଆପଣମାନଙ୍କୁ କି କେଭେ ବି କିଏ ବି ଯିଏ ବି ମୋର୍ ଭିଡ଼ିଓ ଦେଖୁଛନ୍, କେଭେ ଧନ୍ ସମ୍ପଦର ଗର୍ବ ନି କରବେ କି ସୌନ୍ଦର୍ଯ୍ୟତାର ଗର୍ବ କେଭେ ବି ନି କରବେ। ଭଗବାନ ସହି ନି ପାରନ୍ କେଭେ ବି। ତ ଦିଦି, ଆପଣ ଫେର୍ ମୋର୍ ବ୍ଲଗ୍ ଦେଖଲେ ମତେ କହୁଛନ୍ ବୋଲି ନି ଭାବବେ। ମୁଇଁ ଆପଣଙ୍କନେ କଥା ଲାଗନି, ଆପଣ ନିଜେ କହିଲେ ମୋର୍ ଷ୍ଟୋରି ବ୍ଲଗ୍ରେ ସେୟାର କରବ, ତ ମୁଇଁ ସେୟାର କରୁଛେଁ ତୁମର୍ ପରମିସନ୍ ନେଇକରି। ପ୍ଲିଜ୍ ମତେ ଖରାପ ନି ଭାବ କି ଗାଇସ୍ ମାନେ, ଯେନ୍ ମାନେ ବି ମୋର୍ କଥା ଶୁନବ କିନି, ପ୍ଲିଜ୍ ଟିକେ ଧ୍ୟାନ ଦେଇକରି ଇ କଥାଟା ଶୁନବ। ଆଉ ଯଦି ଭଲ୍ ଲାଗ୍ବା ପ୍ଲିଜ୍ ଲାଇକ୍ଟେ କରବ ଆଉ କମେଣ୍ଟ କିନି ନିଶ୍ଚୟ କରବ। ଆପଣଙ୍କର ଯଦି ସଫ୍ଟ ହାର୍ଟ ହେଇଥିବା ତ ନିଶ୍ଚୟ କମେଣ୍ଟଟେ କରବ। ସେ ସ୍ୟାଡ଼୍ର ଗୁଟେ ପିକ୍ଚର ପଠେଇଦେଲେ ବି ମୋର୍ ଲାଗି କାଫି ଆଏ। ବାକି ବହୁତ ଦୁଃଖର କଥାଟେ, ବହୁତ ଦୁଃଖର କଥାଟେ। ପ୍ଲିଜ୍ ଲାଇକ୍ କରବ, କମେଣ୍ଟ କରବ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବ। ଯେନ୍ ମାନେ ମୋର୍ ଭିଡ଼ିଓରେ ନୂଆ ଅଛ, ପ୍ଲିଜ୍ ପ୍ଲିଜ୍ ସବସ୍କ୍ରାଇବ୍ କରବ, ବେଲ୍ ଆଇକନ୍ ଟିକେ ଦବେଇ ଦେବ, ଯେନ୍ସି ବି ଭିଡ଼ିଓ ପୋଷ୍ଟ କରମି ପହେଲା ଆପଣମାନଙ୍କର ନିକେ ଯିବା। ତ ଚାଲୁନ୍ ଫ୍ରେଣ୍ଡ, ସେ ଷ୍ଟୋରିଟା ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡ, ମୁଇଁ ଇନଷ୍ଟାଗ୍ରାମ ଆଇଡିରେ ଗୁଟେ ଦିଦିନେ କଥା ଲାଗିଥିଲି, ମାନେ ସେ କିନି ମତେ 2 ମାସ 3 ମାସ ଆଗରୁ ମେସେଜ୍ କଲେନ, ବାକି ମୁଇଁ ମେସେଜ୍ ନାଇଁ ଦେଖୁଥିଲି। କାଏଁଥିର୍ ଲାଗି ନା ଇନଷ୍ଟାଗ୍ରାମ, ଫେସବୁକ୍, ୟୁଟ୍ୟୁବ୍ ଯେହେତୁ ସୋସିଆଲ ମିଡ଼ିଆକେ ଆମେ ଉତରିଛୁଁ, ତ ସମସ୍ତଙ୍କୁ ଯଦି ଆମେ ସମସ୍ତଙ୍କର ମେସେଜ୍ ଦେଖମା, ତ କିଏ କିନି ଫେକ୍ ଆଇଡିରେ ବି ମେସେଜ୍ କରିଥିସନ୍, ବେକାରିଆ ମେସେଜ୍ ମାନେ ବି, କିଏ ଭଲ୍ ଆଇଡିରେ ବି ମେସେଜ୍ କରସନ୍। ତ ଡର୍ ଲାଗ୍ସି କି ଫେକ୍ ଆଇଡିରେ ମେସେଜ୍ କରି କରି କିଏ ଖରାପ କଥା କହେବା ବୋଲି ଡର୍ ଲାଗ୍ସି। ସେଥିର୍ ଲାଗି ମୁଇଁ କାହାରିର୍ ମେସେଜ୍କେ ସିନ୍ ନି କରେ, ଚାହେ ସେ ଫେସବୁକ୍ରେ କରୁ କି ଚାହେ ସେ ଇନଷ୍ଟାଗ୍ରାମରେ କରୁ। ତ ସେଥିର୍ ଲାଗି ସରି, ଆପଣମାନେ ମତେ କେହି ଖରାପ ନି ଭାବେ। ଆମେ ବି ଗୁଟେ ଫ୍ୟାମିଲି, ଆମର୍ ବି ଘର୍ ଦୁଆର୍ ଅଛେ, ତ ସବୁ ଜିନିଷ୍କେ ଡର୍ ଲାଗ୍ସି। ତ ସେଥିର ଲାଗି ମୁଇଁ ମେସେଜ୍ ସିନ୍ ନି କରିଥି। ବହୁତ ଦିନ ବାଦ ମୁଇଁ ଦେଖଲି, ବହୁତ ସାରା ମେସେଜ୍, ମାନେ 120 କି 130ଟା ମେସେଜ୍ ହେଇଯାଇଥିଲାନ। ହ୍ୟାଲୋ ଦିଦି, ଗୁଡ୍ ମର୍ଣ୍ଣିଂ ଦିଦି, କେନ୍ତା ଅଛ ଦିଦି, କାଣା କରୁଛ ଦିଦି? ତ ଏତ୍କି ସାରା ମେସେଜ୍ ହେଇଥିଲାନ। ଆଜି ନାଇଁ, ମୁଇଁ କାଲିକା ସନ୍ଧ୍ୟାରେ ମେସେଜ୍ ଦେଖିଛେଁ କହୁନ୍। ତାପରେ ଫେର୍ ମୁଇଁ ସେ ବହେନ୍କେ ରିପ୍ଲାଏ ଦେଇଥିଲି। ସେ ବହେନ୍ ହେବେ ମୋର୍ନୁ ବହୁତ ଛୋଟ୍ ହେବେ, ମତେ ଇଟା 25 କମ୍ପ୍ଲିଟ୍ ହେଇକରି 26 ହେଇଯିବା। ତ ସେ କିନି 20 କି 22 ବର୍ଷର୍ ଆଏ ବୋଇଲେ ସେମାନେ କିନି ମୋର୍ନୁ ଛୋଟ୍ ହେବେ, ତ ସେ ମୋର୍ ବହେନ୍ ହେବେ। ତ ସେଥିର୍ଲାଗି ବହେନ୍ ବୋଲି ମୁଇଁ ତାଙ୍କୁ ଗୁଟେ ମାନ୍ୟତା ଦେଇଛେଁ କହୁନ୍। ତ ସେ କିନି ବହେନ୍ ହେବେ, ତ ସେମାନଙ୍କର୍ ନେ କଥା ଲାଗଲି ମୁଇଁ ମେସେଜ୍ରେ। ତାପରେ ସେ କହିଲେ କି ଦିଦି, ଆଉ ମୁଇଁ ତମକୁ ଟିକେ ଅଡ଼ିଓ କଲ୍ କରମି, ପ୍ଲିଜ୍ କଥା ଲାଗବ କାଁ କହିଲେ ବେଲେ ମତେ ଟିକେ ଶକ୍ ହେଲା କହୁନ୍, ଡାଉଟ୍ ଲାଗଲା କି ପିଲାଟେ ଆଏ କି ଟୁକେଲ୍ଟେ ଆଏ। ଟୁକେଲ୍ଟେର ଫଟୋ ବି ଦେଇ ଦେଇକରି କିନି ପିଲା ଲୋକମାନେ ବି କଥା ଲାଗୁଛନ୍ ଏବେ। ତ ଯେହେତୁ ଅଡ଼ିଓ କଲ୍ କରବ କାଁ ପ୍ଲିଜ୍ ବେଲାକେ ମତେ ଟିକେ ଡାଉଟ୍ ଲାଗଲା। ତାପରେ ଫିର୍ ସିଆଡ଼ୁ ସେ ନିଜେ କଲେ, ତାପରେ ରିସିଭ୍ କଲି। ତାପରେ ହେଲୋ ଦିଦି, ଗୁଡ୍ ମର୍ଣ୍ଣିଂ ଦିଦି, ଦିଦି ନମସ୍ତେ ବୋଇଲେ। ତାପରେ ଟୁକେଲ୍ ଭଏସ୍ ଶୁନଲାକେ କଥା ଲାଗଲି ବେଲେ, ଦିଦି ମୁଇଁ ତୁମର୍ ବ୍ଲଗ୍ ଦେଖ୍ସି, ରିଲ୍ସ ଦେଖ୍ସି, ଲାଇକ୍ କରସି, କମେଣ୍ଟ କରସି, ଆଉ ତୁମେ ହେତ୍କି ମେସେଜ୍ କରୁଛେଁ 2 ମାସ୍, 3 ମାସ୍ ହେଲାନ ରିପ୍ଲାଏ ନାଇଁ ଦେବାର୍ ବୋଲିକରି କହେଲେ। ତ କଥା ଲାଗଲି, ସରି ବି ତାଙ୍କୁ କହିଛେଁ। ଆଉ ସେ କିନି ତାଙ୍କର୍ ଲାଇଫ୍ର ଷ୍ଟୋରି ସବୁ ବତେଇଛନ୍। ଦିଦି ମୁଇଁ ବହୁତ ଏକ୍ଲା, ମୋର୍ ଲାଇଫ୍ ପୁରା ବେକାର୍ ବୋଲିକରି ବହୁତ କାନ୍ଦଲେ। ତ ମୁଇଁ କାଣା ହେଲା ମତେ ସେୟାର କର କହିଲି, ତ ସେ ମତେ ସେୟାର କଲେ। ତ ଚାଲୁନ୍, ମୁଇଁ ତାଙ୍କର୍ ଲାଇଫ୍ର ରିଏଲ୍ ଷ୍ଟୋରିଟା ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ସେ ବହେନ୍କେ କିନି 14 ବରଷ ହଉଥିଲା, 14 ବରଷ ହଉଥିଲା, ତାର୍ ବାପାର ସାଙ୍ଗେ କିନି ସେମାନେ ଯାଉଥିଲେ ଟାଉନ୍କେ। ଟାଉନ୍କେ ଯାଉଥିଲେ କାଣା କାଣା ସପିଂ କରବାର୍ ଲାଗି କି କାଣା ଯେ। ପହେଲା ମୁଇଁ ଆପଣମାନଙ୍କୁ କହୁଛେଁ, ତାଙ୍କର୍ ଫ୍ୟାମିଲିରେ କିନି ଚାର୍ ଜଣ ଥିଲେ, ତାଙ୍କର୍ ମା, ବାପା, ତାଙ୍କର୍ ବଡ଼୍ ଦାଦା ଆଉ ସେ ଟୁକେଲ୍। ବେଲେ ଇମାନେ ଚାର୍ ଜଣ ଥିଲେ, ମା, ବାପା ଆଉ ଦୁଇ ଭାଇ ଭଉଣୀ ବୋଲୁନ୍। ତ ଚାର୍ ଜଣ ଥିଲେ। ତ ସେ ବହେନ୍ଟା କିନି ତାଙ୍କର୍ ବାପାର ସାଙ୍ଗେ କିନି ଟାଉନ୍କେ ଯାଉଥିଲେ ସପିଂ କରି ଯାଉଥିଲେ, ଆଉ ଟ୍ରକ୍ ଗୁଟେ କିନି ତାଙ୍କୁ ପଛାଡ଼ୁ ପିଟି ଦେଇଥିଲା। ପଛାଡ଼ୁ ପିଟି ଦେଇଥିଲା ଯେ କିନି ତାଙ୍କର୍ ବାପାର ସ୍ପଟ୍ ଡେଥ୍ ପୁରା ହେଇଯାଇଥିଲା ସେ ଜାଗାରେ। ଆଉ ସେ ଦିଦିର ଉପରେ କିନି ଟ୍ରକ୍ଟା ଚଢ଼ି ଯାଇଥିଲା, ତ ତାଙ୍କର୍ ଗୁଟେ ଗୋଡ଼୍ ପୁରା ମାନେ ଖରାପ୍ ହେଇଯାଇଛେ କହୁନ୍, ମାନେ ଏଡ଼କି ବଡ଼୍ ଦୁର୍ଘଟଣାଟେ ଆଏ। ସେ ପୁରା ସୁନ୍ଦର୍ ବୋଇଲେ ସୁନ୍ଦର୍ଟେ ଆଏ, ପୁରା ସୁନ୍ଦର୍ ଆଏ। ତ ସେ କିନି ଏକ୍ସିଡେଣ୍ଟରେ ତାଙ୍କର୍ ଗୋଡ଼୍ଟା ହରେଇ ବସଲେ, ତାଙ୍କର୍ ବାପାଙ୍କୁ ବି ହରେଇ ବସଲେ। ତ ସେମାନେ ହେନ୍ତା ହେଇକରି ରହିଗଲେ। ତାର୍ ପରେ କିଛି ଦିନ୍ କିନି ତାଙ୍କର୍ ଲାଇଫ୍ଟା ଭଲ୍ ଚଲ୍ଲା କହୁନ୍। ତାଙ୍କର୍ ବଡ଼୍ ଭାଇଟେ ଥିଲା, ସେ ବହେନ୍ର ବଡ଼୍ ଭାଇଟେ ଥିଲା। ତ ସେ କିନି ସବୁ ଜିନିଷ୍ କମେଇ କୁଠେଇ କରି ବଢ଼ିଆ ଚଲଉଥିଲେ। ମାନେ ଦୁଇ ମା ଝି ଆଉ ସେ ପିଲା ତିନ୍ ଜଣ ହେଇକରି ଥିଲେ। ତାଙ୍କର୍ ବାପାର ତ ଡେଥ୍ ହେଇଗଲା। ତ ସେମାନେ ତିନ୍ ଜଣ କିନି ବହୁତ ବଢ଼ିଆ ସୁନ୍ଦର୍ ପରିବାର୍, ସୁନ୍ଦର୍ ଫ୍ୟାମିଲିଟେ ହେଇକରି ଥିଲେ। ସେଥିରେ ବି ଭଗବାନଙ୍କର୍ ନଜର୍ ଲାଗିଗଲା। କାଣା କର୍ମା, ହେଟା ପରେ କହୁଛେଁ। କେତେବେଲେ କାର୍ ପାଖେ ଦୁର୍ଘଟଣା ଆଏସି ଯେ କିଏ ବି କହି ନି ପାରେ। ତ ସେ ବହେନ୍ର ବଡ଼୍ ଭାଇ ଯେନ୍ଟା କମେଇ କୁଠେଇ କରି ତାଙ୍କର୍ ଫ୍ୟାମିଲିକେ ପୋଷୁଥିଲେ, ସେ କିନି ଗୁଟେ ଟୁକେଲ୍କେ ଭଲ୍ ପାଉଥିଲେ। ଭଲ୍ ପାଉଥିଲେ ବେଲେ କିନି ତାଙ୍କର୍ କେବନୁ ସେ ଭଲ୍ ପାଉଥିଲେ କାଣା ଯେ ସେଟା କେହି ବି ନି ଜାନେ କହୁନ୍, ସେଟା ଭଗବାନ୍ ଜାନେ। ତ ସେ ଟୁକେଲ୍ଟା କିନି ତାଙ୍କର୍ ବଡ଼୍ ଭାଇ ଯାହାକେ ଭଲ୍ ପାଉଥିଲେ, ସେ ଟୁକେଲ୍ଟା ତାଙ୍କର୍ ବଡ଼୍ ଭାଇକେ କିନି ଧୋକା ଦେଇଦେଲା। ଧୋକା ଦେଇକରି କିନି ଅଲଗା ପିଲା ଗୁଟେକେ ମ୍ୟାରେଜ୍ କଲା। ସେ ସାୟଦ୍ ଭାବିଥିବା କି ତୁଇ ତ ମାନେ ଏନ୍ତା କମେଇ କୁଠେଇ କରି ନିଜର୍ ଫ୍ୟାମିଲିକେ ପୋଷୁଛୁ, ତୁଇ ମତେ କାଣା କରବୁ କାଣା? ଏବେ ତ ଟୁକେଲ୍ ମାନଙ୍କର୍ ବହୁତ ଡିମାଣ୍ଡ କି ଚାକିରିଆ ପିଲାକେ ବିହା ହେବେ, ଭଲସେ ରହେବେ ବୋଲିକରି। ତ ସେନ୍ତା ଭାବିକରି କିନି ସାୟଦ୍ ସେ ତାହାକେ ବିହା ନାଇଁ ହେଇ ବଡ଼୍ ଘରେ ଗୁଟେ ବିହା ହେଲା। ତ ତାକର୍ ଭାଇ କିନି, ଯେନ୍ ସେ ଦିଦିରର୍ ଭାଇ କିନି ସୁଇସାଇଡ଼୍ କରିଦେଲେ କହୁନ୍, ସେ ବି ମରିଗଲେ। ମାନେ ତାଙ୍କର୍ ବାପା ବି ଏକ୍ସିଡେଣ୍ଟରେ ଖରାପ୍ ହେଇଯାଇଥିଲେ, ତାଙ୍କର୍ ବଡ଼୍ ଭାଇ ବି କିନି ଗୁଟେ ଟୁକେଲ୍ରନୁ ଧୋକା ଖାଇକରି ସେ ବି ସୁଇସାଇଡ଼୍ କରିକରି ମରିଗଲେ। ବେଲେ ଇଆଡ଼େ ଇ ଦିଦି କିନି ଦେଖୁନ୍ ଅପାରୁଗ୍ ହେଇକିନା ଅଛନ୍, ତାକର୍ ଗୋଡ଼୍ ଗୁଟେ ନାଇଁନ, ତାଙ୍କର୍ ମା ଯେ ବୁଢ଼ୀ ହେଇଗଲେନ। ତ ଭାବୁନ୍ ସେମାନଙ୍କର୍ ଜୀବନ୍ କେନ୍ତା ଆଉ କେନ୍ ହିସାବେ ଚଲ୍ବା ଯେ। ତ କାଁ କର୍ମା, ଏନ୍ତା ହିଁ ଥିସି ଲାଇଫ୍। ଆଉ ଆଗ୍କେ କାଣା କହେମି, ବହୁତ ଲମ୍ବା ହେଇଯିବା ଭିଡ଼ିଓ। ତ ଫ୍ରେଣ୍ଡ, ସେମାନେ ମା ଝି ଦୁଇଟା ଇହାଦେ ଅଛନ୍। ସେମାନଙ୍କୁ ଯେନ୍ଟା କି ଭତ୍ତା ମିଲୁଛେ, ଦୁଇ ମା ଝିକେ ଭତ୍ତା, ସେ ତାଙ୍କର୍ ମାକେ ବିଧବା ଭତ୍ତା ଆଉ ଇମାନଙ୍କୁ ହ୍ୟାଣ୍ଡିକ୍ୟାପ୍ର ଭତ୍ତା ମିଲୁଛେ। ତ ସେ ଭତ୍ତା ଆଉ ଚାଉଲ୍ରେ କିନି ଯେତ୍କି ଖାଇ ପିଇ କରି ରହୁଛନ୍, ନହେଲେ ତାଙ୍କର୍ ଜୀବନ୍ ବରବାଦ୍। ତ ସେଥିର୍ ଲାଗି କେହି ବି କିନି, କେହେନି ବି ଟୁକେଲ୍ ଯଦି ଧୋକା ଦେଲା କିନି, କେହି ବି ସୁଇସାଇଡ଼୍ ନି କରବ, ଜୀବନ୍କେ ବେକାର୍ ନି କରବ। ଅଲଗା ଲୁକର୍ ଲାଗି ନିଜର୍ ଜୀବନ୍ ବି ଯିବା ଆଉ ନିଜର୍ ଫ୍ୟାମିଲି ବି ଦୁଃଖ୍ ପାଏବେ। ତ ନିଜର୍ ଫ୍ୟାମିଲି ଦୁଃଖ୍ ପାଏଲେ ତାର୍ କିଛି ଗଲା କେଁ? ତ ରହୁଛେଁ ଫ୍ରେଣ୍ଡ, ବାଏ ବାଏ, ଜୟ ଶମ୍ଭୁ।